ଆରେ ବାପରେ, ଏଟା କେନ୍ କିସମର ବିଚିତ୍ରପୁରୀ ଏଟା? ରେୟାର କଲେକ୍ସନ, ବିଚିତ୍ରପୁରୀ। ଇଏ ବାଗୋ, ମୋର ଭିଡିଓ ବନାଲା ଦିନୁ ମୁଇଁ ଏନ୍ତା କଲେକ୍ସନ ଦେଖି ନାଇଁ ଥାଇ। ଇଟା କେତେ ବୋଇଲେ କି? ଇଟା କେନ୍ ଡିଜାଇନ ଇଟା ଗୁଟେ? ଇଟା ଗୁଟେ ଡିଜାଇନର ଅଛି, ଜିଗଜାଗ। ଭାଇ ସାହେବ। କଟନ ଦେଖୁଥିବେ, ଇଟା ବ୍ଲାଉଜ ପିସ୍ ରେ ପାଟ ଶାଢ଼ୀ। क्या बात है, କଲେକ୍ସନ ଦେଖୁନ୍, ମାଇଣ୍ଡ ବ୍ଲୋଇଂ, ଜବରଦସ୍ତ କଲେକ୍ସନ। ଡିଜାଇନର ଶାଢ଼ୀ ଅଛି। ଡିଜାଇନର ସମ୍ବଲପୁରୀ ପାଟ। Pure half piece. Pure half tissue. ହଁ, ଇଟା ବଡିଟା ଅଛି। ହଁ, ଇଟା ପେପର ବର୍ଡର ଅଛି, ଇଟା ଆଞ୍ଚଲଟା ଟିସୁ ଅଛି। ଆଚ୍ଛା, ଖାଲି ଆଞ୍ଚଲଟା ଟିସୁରେ ୱାର୍କ ହେଇଛେ। ଆଞ୍ଚଲଟା। ଆରେ ବାପରେ, ବ୍ଲାକ୍ ରେ ଅଶ୍ବିନୀ। ବ୍ଲାକ୍ ରେ ଅଶ୍ବିନୀ। ହଁ। ଇଟା 15। ତ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ମୋର ପହଲା ଭିଡିଓ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଯେନ୍ ଭିଡିଓଟା ଆସିଥିଲା, ଆପଣମାନେ ବହୁତ ବଢ଼ିଆ ରେସ୍ପନ୍ସ ଦେଇଥିଲେ। ତ ଆଜି ଫେର୍ ଥରେ ଅପଲୋଡ ହେବା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆଜ୍ଞା, ଜୁହାର। ନାନୀ, ଜୁହାର। କେନ୍ତା ଅଛନ୍? ବଢ଼ିଆ, ବଢ଼ିଆ। ତ ଆଜ୍ଞା, ମୁଇଁ ପହଲା ଭିଡିଓ ଦେଇଥିଲି, ସେଠି କିଛି ଭୁଲ ଭାଲ ନାଇଁ ହେଇ ତ? ନାଇଁ, ନାଇଁ, ଭିଡିଓ ବହୁତ ସୁନ୍ଦର ହେଇଥିଲା ଆଉ ବହୁତ ବଢ଼ିଆ ଆଙ୍କରିଂ ବି ହେଇଥିଲା। ଆଉ ବହୁତ ବଢ଼ିଆ, ମାନେ ବହୁତ ବଢ଼ିଆ ଲାଗଲା। ତ ଆଜ୍ଞା, ପହଲା ଭିଡିଓ ଯେନ୍ ଅପଲୋଡ ହେଲା, ଅଡିଏନ୍ସ ଭଲ ଭାବେ ପହଞ୍ଚି ପାରଲେ କି ନାଇଁ, କି ତାଙ୍କୁ ବାଟ ଘାଟ କିଛି ଅସୁବିଧା ହେଲା? ଟିକେ ବାଟ ଘାଟ ଆଉ ଟିକେ ଦେଖାଲେ ଭଲ ହେତା, ବାକି ପହଞ୍ଚୁଛନ୍, ଫୋନ କରିକି। ବେଲେ କେନ୍ତା କର୍ମା, ଟିକେ ବାଟ ଘାଟ ଦେଖେଇଦେମା? ବାଟ ଘାଟ ଟିକେ ଦେଖେଇଦେମା। ତ ଦେଖୁନ୍, ମୁଇଁ ଅଇଁଠାପାଲି ଛକରୁ ପଲେଇ ଆଇଲି, ଆଉ କିଛି ବାଟ ଆଇଲା ପରେ ଫେର୍ ଗୁଟେ ଇନେ ଛକଟେ ପଡୁଛେ, ଦେଖୁନ୍। ତ ଆପଣମାନଙ୍କୁ ଝାରସୁଗୁଡ଼ା ରୋଡରେ ଯିବାର ନାଇନ, ଆପଣମାନଙ୍କୁ ଯିବାର ଅଛେ କୋଲକାତା ରୋଡରେ। ତ ମୁଇଁ ଅଇଁଠାପାଲି ରିଙ୍ଗ ରୋଡରୁ ପଲେଇ ଆସିଛେ। ହେଲେ ଆପଣମାନେ ଗୁଟେ ଜାଗାରେ କନଫ୍ୟୁଜରେ ପଡ଼ି ଯାଇଛନ୍, ଆପଣମାନେ କେନ୍ ବାଟେ ଯିବେ ସେ ଜିନିଷଟା ମୁଇଁ କ୍ଲିୟର କରିଦଉଛେ। ତ ଇଟା ହଉଛେ ଟାଙ୍ଗରପାଲି ଓଭର ବ୍ରିଜ, ଆଉ ସେ ରାଇଟ ସାଇଡ ଆପଣମାନେ ଯିବେ ନାଇଁ, ସିଧା ଯିବେ। ତ ଚଲୁନ୍, ଦେଖୁନ୍, ଇ ସାଇନ ବୋର୍ଡ ଆପଣମାନେ ଦେଖିଥଉନ୍। ତ ଏନ୍ତେ ଆମେ ପୁରା ସିଧା ଯିମା। ତାର ବାଦେ ଦେଖୁନ୍, ଇନେ ଦୁଇଟା ରାସ୍ତା ବାହାରୁଛେ, ଗୁଟେ ରାଇଟ ସାଇଡ ଫାଲେ ବାହାରୁଛେ, ଗୁଟେ ଲେଫ୍ଟ ସାଇଡ ବାହାରୁଛେ। ଆମେ ଲେଫ୍ଟ ସାଇଡ ଯିମା, ଆର୍ ତଲେ ତଲେ ଯିମା। ଆର୍ ଦେଖୁନ୍, ଇନୁ ଦିଶଲାନ ସେ ସେଣ୍ଟ ଜନ୍ ସ୍କୁଲ। ଚଲୁନ୍, ପୁରା ଇ ବାଟେ ବାଟେ ଯିମା। ତାର ବାଦେ ଦେଖୁନ୍, ଇନେ ଗୁଟେ ଛକ୍ ବାଗିର୍ ପଡୁଛେ, ଆପଣଙ୍କୁ ରାଇଟ ସାଇଡ ଯିବାର ନାଇନ କି ସିଧା ଯିବାର ନାଇନ, ଆମକୁ ଇନୁ ଯିବାର ଅଛେ ଇ ଛକରୁ ଲେଫ୍ଟ ସାଇଡ। ତ ଇ ଛକରୁ କିଛି ବାଟ ଆଇଲା ପରେ ଆପଣମାନଙ୍କୁ ରୋଡ ସାଇଡରେ ମିଲବା ଇଣ୍ଡିଆନ ବ୍ୟାଙ୍କ। ତାର ବାଦେ ଆଉ ଟିକେ ଆଗକେ ଗଲେ, ଆରେ ଦେଖୁନ୍, ସେ ସେଣ୍ଟ ଜନ୍ ସ୍କୁଲ ଆପଣମାନେ ଦେଖିପାରବେ। ଦେଖୁନ୍, ଆଉ ସ୍କୁଲ ସାମନାରେ ରୋଡ ସାଇଡରେ ଦେଖୁନ୍, ଆଜ୍ଞାଙ୍କର ବ୍ୟାନର ଲାଗିଛେ। ଇନୁ ଇ ଗଲିରେ ଆମେ ଯିମା, ଚଲୁନ୍। ଦେଖୁନ୍, ସେନୁ ଆଉ ଟିକେ ବାଟ ଆଇଲା ପରେ ଇନେ ଆଉ ଗୁଟେ ବ୍ୟାନର ଲାଗିଛେ, ରାଇଟ ସାଇଡ ଯିମା। ଫେର୍ ଥରେ ଆଉ ଟିକେ ବାଟ ଆଇଲା ପରେ ଫେର୍ ଗୁଟେ ବ୍ୟାନର ଲାଗିଛେ, ଇନୁ ଲେଫ୍ଟ ସାଇଡ ଯିମା। ଦେଖୁନ୍, ଆର୍ କିଛି ବାଟ ଆଇଲା ପରେ ସେ ଆଜ୍ଞାକର ଘର ପହଞ୍ଚି ଗଲା, ସେନେ ବି ବ୍ୟାନର ଲାଗିଛେ। ଆଉ ଇଟା ଆଜ୍ଞାକର ଘର। ତ ଆଜି ଆଜ୍ଞା ଆମକୁ, ଆମର ଅଡିଏନ୍ସକୁ ଖାସ୍ କଲେକ୍ସନ କାଣା ଦେବେ? ଆଜି ଦେଖାମା, ପିଓର ପାଟ ଦେଖାମା, ଫୁଲ ଟିସୁ ଦେଖାମା, ଆରେ ଦେଖୁନ୍, ଦେଖାମା। ଆରେ ବାପରେ। ଇଟା ଦେଖୁନ୍, ଇଟା ଆଜି ମହୁଲ ବେଟା, ଇଟା ବହୁତ ରେୟାର କଲେକ୍ସନ ଗୁଡାକ ହେ। ହଁ। ମହୁଲ ବେଟାରେ ଫୁଲ ଟିସୁ ଦେଖାମା, ହଁ। ହାଫ ଟିସୁ ଦେଖାମା, ପିଓର ପାଟ ଦେଖାମା। ପିଓର ପାଟ ବି ଦେଖାବେ? ପିଓର ପାଟ ବି ଦେଖାମା। ମିକ୍ସ ପାଟ ବି। ମିକ୍ସ ପାଟ ବି। ଇଟା ଫୁଲ ଟିସୁ ଦେଖାମା। ଇଟା ଫୁଲ ଟିସୁ। ଫୁଲ ଟିସୁ ଦେଖାମା। ବହୁତ ସୁନ୍ଦର ହେଇଛେ। ଆରେ ୱାହ, ଦେଖୁନ୍ ଆଜ୍ଞା, ମାନେ ଧଡ଼ି, ମୁହଁ, ବଡି ସବୁ ଟିସୁ ହେ। ପୁରା ଫୁଲ ଟିସୁ। ଆରେ ୱାହ, ଦେଖୁନ୍। ଇଟା ବଡିଟା ହଉଛେ, ଇଟା ଆଞ୍ଚଲଟା ହଉଛେ। ଆଚ୍ଛା। ଇଟାର ଦାମ ହଉଛେ, ଇଟା ଆଞ୍ଚଲରେ ବି ମହୁଲ ବେଟା ଅଛେ। ହଁ। ଇଟାର ଦାମ ହଉଛେ 24,500। ଇଟାର ଦାମ ହଉଛେ 24,500। 24,500। ଆର୍ ସେ ନାନୀ ଗୁରା ଇଏ ପିନ୍ଧିଛନ୍ ଯେ ସେଟା ବି ଅରିଜିନାଲ ହେ କି ଟିସୁ ହେ? ଅରିଜିନାଲ, ଅରିଜିନାଲ ହେ। ଆଚ୍ଛା। ପିଓର ପାଟ ଅଛେ। ଇଟା ଗୋଟେ ଦେଖାମା ମହୁଲ ବେଟା। ହଁ, ନାନୀ ସେ ଯେନ୍ ପିନ୍ଧିଛନ୍ ସେଟା ମିଲବା କି ନାଇଁ? ମିଲବା କି? ଆଉ ସେଟା ରେଞ୍ଜ କେତେ ରହୁଛେ? ସେଟା 16,000। 16,000। 16,000। ଆଚ୍ଛା, ଦେଖୁନ୍। ଇଟା ଗୋଟେ ମହୁଲ ବେଟାରେ ଆଉ ଗୋଟେ। ଆରେ ବାପରେ, ଇଟା ଆଜ୍ଞା କେନ୍ତା କଲର ଇଟା ଗୋଟେ ଆନିଛନ୍? ଇଟା ଗୋଟେ ମେହେନ୍ଦି କଲରରେ ଅଛେ। ଆଚ୍ଛା। ଇଟାର ଦାମ ହଉଛେ 23,500। ଆଚ୍ଛା, 23,500 ଟଙ୍କା। ଦେଖୁନ୍ କଲେକ୍ସନ। ଇଟା ଦେଖମା ହାଫ ଟିସୁ। ଇଟା ହାଫ ଟିସୁ ହେ। ହାଫ ଟିସୁ। ଆରେ ବାହ। ତାର ଆଞ୍ଚଲ ବି ମହୁଲ ବେଟା ଅଛେ। ଆରେ ବାହ। ଇଟା 19,500। 19,500 ଟଙ୍କା। ବହୁତ ସୁନ୍ଦର ସୁନ୍ଦର କଲେକ୍ସନ। ପିଓର ପାଟ ବି ଅଛେ, ମହୁଲ ବେଟାରେ। ଇଟା ଦେଖାମା ଯେନ୍ଟା ସୀମା ପିନ୍ଧିଛନ୍। ଆଚ୍ଛା, ଲେକିନ୍ ନାନୀ ଘରେ ଅଲଗା କଲର ପିନ୍ଧିଛନ୍। ଅଲଗା କଲର। ଆପଣ ଗୋଟେ ଅଲଗା କଲର ଧରିଛନ୍। ହଁ। ଇଟା 16,000 ଦେଖୁନ୍, ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ 16,000। 16,000। ଆଚ୍ଛା, ଆଉ କଲର କିଛି ଆଏବା ଆଜ୍ଞା ଇତାର ଉପରେ? ଏ ଦି କଲର ସବୁ ଅଛେ। ଆଚ୍ଛା, ଦେଖୁନ୍। 16,000। ତ ଆଜ୍ଞା ଘରେ ପାଟ ଶାଢ଼ୀର ଗୁଦାମ ଦେଖୁନ୍, ଭେରାଇଟି ଦେଖୁନ୍। କେନ୍ସି ଦୁକାନରେ ଆପଣମାନେ ଏତ୍କି ଭେରାଇଟି ଦେଖି ନାଇଁ ଥିବେ। ଆଜ୍ଞା, ଇ ସବୁ ଗୁଟେ ଦାମରେ ରେଞ୍ଜରେ ଆଏବା? ହଁ, ଗୁଟେ ରେଞ୍ଜରେ। ଇଟା ଦେଖୁନ୍, ମାଛ ବର୍ଡର ଅଛେ। ଆଚ୍ଛା, ଇଟା ମାଛ ବର୍ଡର। ହଁ। ଇଟା 16,000? 16,000। ବହୁତ ବଢ଼ିଆ। ଇଟା ଦେଖୁନ୍, ୱିଥାଉଟ ବ୍ଲାକରେ ଅଛେ। ଆଚ୍ଛା। ଉତ୍କଳ ଲକ୍ଷ୍ମୀରେ ବ୍ଲାକ। ଆରେ ବାବରେ, ଇଟା ୱିଥାଉଟ ବ୍ଲାକରେ। ଫୁଲି ମାନେ ରେୟାର କଲେକ୍ସନ ଗୁଟେ ଦେଖାଲେ ଇଟା। କଲେକ୍ସନ। ଇଟା ବି 16,000। ଆଚ୍ଛା, ଇଟା ବି 16,000। ହଁ। ଦେଖୁନ୍, ଆପଣମାନେ ଇ ଗ୍ରୀନ ଧଡ଼ି, ଗ୍ରୀନ ଆଞ୍ଚଲରେ କାହିଁ ଉତ୍କଳ ଲକ୍ଷ୍ମୀ ଦେଖି ନାଇଁ ଥିବେ। ହଁ। ଇଟା ପହେଲା ଆମକୁ ଦେଖବାକେ ମିଲଲା। ଇଟା ଦେଖମା ମହୁଲ ବେଟାରେ ମିକ୍ସ ପାଟ। ମହୁଲ ବେଟାରେ ମିକ୍ସ ପାଟ। ମିକ୍ସ ପାଟ ଦେଖୁନ୍। ଆରେ ଭାଇ, 9,500। ଦେଖୁନ୍, ବ୍ରାଣ୍ଡେଡ ଡିଜାଇନ ମିଲୁଛେ ଆପଣମାନଙ୍କୁ ମିକ୍ସ ପାଟରେ। ଦେଖଲେ, ନେକ୍ସଟ ଦେଖୁନ୍, ଓ ଭାଇ। Terracotta design. 23,500। 23,500। ହଁ, ଟେରାକୋଟା ଦେଖୁନ୍ ଡିଜାଇନ। ଆଚ୍ଛା, ଦେଖୁନ୍, 23,500, ଫୁଲ ଟିସୁ ନାଇଁ କେଁ? ହଁ। ତ ଦେଖୁନ୍, ଆଜି କେତେ ସାରା କଲେକ୍ସନ ଅଛେ। ଆଜ୍ଞା, ଆଜି ଖାଲି ପାଟ ଦେଖାବେ? ନାଇଁ, କଟନ ବି ଦେଖାମା। ଆର୍ ନୂଆଖାଇ ଆସୁଛେ ତ କଟନ ବି ତ ଦରକାର ଆମକୁ। Rare collection. ଏଟା ଯେହେତୁ ଆମେ ପାଟଟା ଆମର ଗୁଟେ ଅଲଗା ଅଛେ। ହଁ। ବୋଲିକିରି ପାଟ ବି କିଛି ଦେଖୁନ୍, ନୂଆ ନୂଆ କଲେକ୍ସନ ଆସିଛେ। ଠିକ୍, ଠିକ୍। କଟନ ବି ଦେଖାମା। ଠିକ୍। ଇଟା ଗୁଟେ ବଢ଼ିଆ ଡିଜାଇନ ହେଇଛେ। ନବ କୋଠି ଡିଜାଇନ ଅଛି। ଆଜ୍ଞା, ନବ କୋଠିରେ ଇଟା ଫୁଲ ଟିସୁ? ଫୁଲ ଟିସୁ। ଆରେ ଭାଇ। ଇଟା ଗୁଟେ ନୂଆ ଟାଇପର କଲର ଅଛେ। ହଁ। ଇଟାର ଦାମ ହଉଛେ 24,000। 24,000 ଟଙ୍କା। ଇଟା ଗୁଟେ ଦେଖୁନ୍। ଦେଖମା ଆକାଶ ଛତା। ଆକାଶ ଛତା। ଆକାଶ ଛତା, ମହୁଲ ବେଟା ଟାଇପର ଡିଜାଇନ। ହଁ, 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 ହଁ। ଆଜ୍ଞା, ଆପଣ ସେ ଆଉ ଗୁଟେ ଭାଇ ଚ୍ୟାନେଲ ଦେଇଥିଲେ, ସେ ଭିଡିଓରେ କେତେ ଥିଲା ଆଉ ଇ ଭିଡିଓରେ କେତେ ପଡବା? ଇଟା 25,000 ଅଛି। ଆଚ୍ଛା, ବେଲେ ଦାମ କମି ନାଇଁ? ଦାମ ସେମ୍ ଅଛି। ଦାମ ସେମ୍ ଅଛି। ହଁ, ସେମ୍। ଠିକ୍। ଅଛି, 25। ଦେଖୁନ୍, 25,000 ରେଞ୍ଜ ଅଛେ। ହଁ। ପୁରା ପ୍ୟାରାସୁଟ ଡିଜାଇନ ଦେଖି ପାରୁଛନ୍। ପ୍ୟାରାସୁଟ। ପୁରାପୁରି ଗଜବ କାମ ହେଇଛେ। ନେକ୍ସଟ ଦେଖୁନ୍, ଆରେ ବାପରେ, ହାଫ ହାଫରେ ଆଜ୍ଞା। ହାଫ ହାଫରେ। ଆରେ ଭାଇ, ଟିସୁ ଆଜ୍ଞା, ଫୁଲ ଟିସୁ। ହଁ। ଦେଖୁନ୍। ଏଟାର ଦାମ ହଉଛେ 23,000। 23,000 ଟଙ୍କା। ଦେଖୁନ୍ କଲେକ୍ସନ। ଇଟା ଦେଖୁନ୍। ହାଫ ବିଚିତ୍ରପୁରୀ। ପିଓର ପାଟରେ ହାଫ ବିଚିତ୍ରପୁରୀ। ଆରେ ବାପରେ, ଇଟା କେନ୍ କିସମର ବିଚିତ୍ରପୁରୀ ଇଟା? ରେୟାର କଲେକ୍ସନ, ହାଫ ବିଚିତ୍ରପୁରୀ, 13,000। ଇଏ ବାଗୋ, ମୋର ଭିଡିଓ ବନାଲା ଦିନୁ ମୁଇଁ ଏନ୍ତା କଲେକ୍ସନ ଦେଖି ନାଇଁ ଥାଇ। ଇଟା କେତେ ବୋଇଲେ କି? 13,700। 13,700 ଟଙ୍କା। ହାଫ ବିଚିତ୍ରପୁରୀ। ଆରେ ଭାଇ, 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 ଦେଖୁନ୍। 13,700। ଆରେ ଭାଇ, ବିଚିତ୍ରପୁରୀର କଲେକ୍ସନ ଦେଖୁନ୍, ଆଜ୍ ତ କମାଲ ଧମାଲ ବବାଲ ହୋ ଗୟା, ଏନ୍ତା କଲେକ୍ସନ କାହିଁ ଦେଖି ନାଇଁ ଥିଲି। 13,500, क्या बात है! 700। 13,700। 13,500, ହଁ। ଆରେ ଭାଇ, ଫିଲ୍ମ ଗ୍ରୀନ କଲରଟା 13,500। ଆରେ ଭାଇ, 13,500। ଫିଲ୍ମ ଷ୍ଟାର ବିଚିତ୍ରପୁରୀ ସମ୍ବଲପୁରୀ ଶାଢ଼ୀ, क्या बात है! କଲେକ୍ସନ ଦେଖୁନ୍ ପୁରା। ଆରେ ବାହ, ଇଟା କେନ୍ ଡିଜାଇନ ଇଟା ଗୁଟେ? ଇଟା ଗୁଟେ ଡିଜାଇନର ଅଛି, ଜିଗଜାଗ। ଭାଇ ସାହେବ। ରେ କଟନ ଦେଖୁଥିବେ, ଇଟା ବ୍ଲାଉଜ ପିସ୍‌ରେ ପାଟ ଶାଢ଼ୀ। क्या बात है! କଲେକ୍ସନ ଦେଖୁନ୍, ମାଇଣ୍ଡ ବ୍ଲୋଇଂ, ଜବରଦସ୍ତ କଲେକ୍ସନ। ଆଜ୍ଞା, ଦାମ ଇତାର ମୁଇଁ ଶୁନି ନାଇଁ ପାରଲି। 14,000। 14,000 ଟଙ୍କା। ଆର୍ ଦେଖୁନ୍, ହଁ। ଡିଜାଇନର ଶାଢ଼ୀ ଅଛେ। ଡିଜାଇନର ସମ୍ବଲପୁରୀ ପାଟ। Pure half tissue. Pure half tissue. ହଁ, ଇଟା ବଡିଟା ଅଛେ। ହଁ। ଇଟା ପେପର ବର୍ଡର ଅଛେ, ଇଟା ଆଞ୍ଚଲଟା ଟିସୁ ଅଛେ। ଆଚ୍ଛା, ଖାଲି ଆଞ୍ଚଲଟା ଟିସୁରେ ୱାର୍କ ହେଇଛେ। ଆଞ୍ଚଲଟା 13,500। 13,500। ଇଏ ବୁଆଗୋ, କଡ଼ା କଡ଼ା କିସମର ଶାଢ଼ୀ ମାନେ ଦେଖବାକେ ମିଲୁଛେ। ମୋର୍ ଜୀବନ ଥି ଇଟା ପହେଲା ଦେଖୁଛେଁ ଏନ୍ତା ଭେରାଇଟି ମାନେ। ଇଟା ଅଶ୍ବିନୀ ପାଟ, 15,500। ଆଜ୍ଞା, ଅଶ୍ବିନୀ ପାଟ? ହଁ, 15,500। ଇଟା ଅରିଜିନାଲ ହେ? ଅରିଜିନାଲ। ଆଚ୍ଛା। ଇଟା ଡିଜାଇନର ଶାଢ଼ୀ ଅଛେ। 15,500। 15,500। ବହୁତ ବଢ଼ିଆ। ଆର୍ ଦେଖୁନ୍ କଲେକ୍ସନ। ବ୍ଲାଉଜ ପିସ୍ ଡିଜାଇନ ଅଛେ। ହଁ। କଟନ ଶାଢ଼ୀରେ ଆସୁଛେ ବ୍ଲାଉଜ ପିସ୍ ଡିଜାଇନ। ଇଟା ଦେଖୁନ୍, ପାଟରେ ଅଛେ। क्या बात है, क्या बात है! 15,000। 15,000। ହଁ। ବହୁତ ବଢ଼ିଆ। ଦେଖୁନ୍, 15,000 ଇତାର ରେଞ୍ଜ ଅଛେ। ହଁ, ଏଥିରେ ବହୁତ କଲର ଅଛେ। କଲର। କଲର ଇଟା, ଆରେ ବାପରେ, ବ୍ଲାକରେ। ବ୍ଲାକରେ ଅଶ୍ବିନୀ। ଅଶ୍ବିନୀ। ବ୍ଲାକରେ ଅଶ୍ବିନୀ। ହଁ। ଇଟା 15,800। 15,800। ଦେଖୁନ୍, ଆପଣମାନେ ସବୁଠାନେ ଗଦା ଗଦା ସମ୍ବଲପୁରୀ ସୂତା ଶାଢ଼ୀ ଦେଖୁଥିବେ, ଇନେ ତ ଟରକ ଟରକ, ଟେରେନ୍ ଟେରେନ୍ ଖାଲି ପାଟ ଶାଢ଼ୀ ମାନେ ଦେଖବାକେ ମିଲୁଛେ। ଇଟା ଅଶ୍ବିନୀରେ ୟେଲୋ ରେଡ୍ ଅଛେ। ବାବା ରେ ବାବା। 15,800। 15,800। ଭେରାଇଟି ଆପଣମାନେ ଦେଖୁନ୍। ଇଟା ମାଛ ବର୍ଡରରେ ସ୍ମଲ୍ ଛୋଟ ଅଶ୍ବିନୀ ଅଛେ। ହଁ। 16,500। 16,500। ଦେଖୁନ୍, ଅରିଜିନାଲ ପାଟ ମାଛ ଧଡ଼ି, ଛୋଟ ଛୋଟ ବକ୍ସ ବାଲା ଦେଖୁନ୍, ଛୋଟ ଛୋଟ ବକ୍ସ ବାଲା। ଦେଖଲେ? ଇଟା ଗୁଟେ ଡିଜାଇନର ଶାଢ଼ୀ ଅଛେ। ଭାଇ, ଦେଖୁନ୍, ହାର୍ଟ ବ୍ରେକିଂ କଲେକ୍ସନ ଦେଖୁନ୍। 16,000। 16,000, ପୁରା ପୁରି ହାର୍ଟ ଟଚିଂ କଲେକ୍ସନ ହେ। ଦେଖୁନ୍। ଡିଜାଇନର ବ୍ଲାଉଜ ପିସ୍‌ରେ ଦେଖୁନ୍, ଇଟା ସବୁ ବହୁତ କଲର ଅଛେ ଆମର ପାଖେ। ହଁ। ସବୁ 15,000। ଇଟା 15,000? ସବୁ 15,000। ଆଚ୍ଛା, କଲର ମାନେ ଦେଖିଦେବେ ତାହେଲେ। କଲର ମାନେ ଦେଖୁନ୍। ଦେଖୁନ୍, ସବୁ 15,000 ଆଜ୍ଞା ଗୋଟେ ବତାଲେ। 15। ଦେଖୁନ୍, ବିହାଘର ଲଗନ ମାନେ ଷ୍ଟାର୍ଟ ହେଲାନ, ଆଉ ନୂଆଖାଇ ବି ପୁରା ପହଞ୍ଚି ଗଲା। ସବେ ଘିନି ପାରବେ। ଦାମ ବହୁତ ମାନେ ବଢିଆ ଅଛେ। ଆରେ ବାହ, କଲର ଭେରିଏଣ୍ଟ ମାନେ ଦେଖୁନ୍। ଏକ ସେ ଏକ କଲର ଅଛେ। ସବୁଥିର ଡିଜାଇନ ଆଜ୍ଞା ଅଲଗା ଅଲଗା ରହୁଛେ। ଡିଜାଇନ ଅଲଗା ଅଲଗା ରହୁଛେ। ଦେଖୁନ୍, ଏକ ସେ ବଢ଼କର ଏକ କଲେକ୍ସନ ଦେଖୁନ୍, ସବୁ ସମାନ ଦାମ। ଏଇଟା ଗୋଟେ ସବାରି ପାଟ, ବ୍ଲାଉଜ ପିସ୍ ଡିଜାଇନ। ଆଜ୍ଞା, ସବାରି ପାଟ। ସବାରି ପାଟ। ମତେ ଆପଣଙ୍କୁ କଡ଼ା କଡ଼ା କଲେକ୍ସନ ଦେଖବାକେ ମିଲୁଛେ, ଆଉ ନାଁ ବି ଏନ୍ତା ଏନ୍ତା ଶୁନବାକେ ମିଲୁଛେ, ମାନେ କାଇଁ ଶୁନି ନାଇଁ। ଆଚ୍ଛା। ବ୍ଲାଉଜ ପିସ୍ ରେ ବି ଇତାର ୱାର୍କ ହେଇଛେ ବର୍ଡର ରେ। ବର୍ଡର ରେ ନାଇଁ? ହଁ। ଆଚ୍ଛା, ସବାରି, ସେ ଭୁଆସେନ ନଉଛନ୍ ନାଇଁ? ହଁ, ହଁ। 13,500। 13,500। ହଁ। ଦେଖୁନ୍, ମାନେ ମୁହଁରେ ବି ସେମ୍ ଟୁ ସେମ୍ ହେନ୍ତେ ହି ୱାର୍କ ମିଲୁଛେ। ଦେଖିଲେ? ପିଓର ହାଫ ଟିସୁ ଅଛେ। ଓ ଭାଇ, ଇଟା କାଏଁ ଡିଜାଇନ ଉପରେ? ଇଟା ହିରୋଇନ ପିନ୍ଧା ଶାଢ଼ୀ। ଆଚ୍ଛା। ଦେଖୁନ୍, 13,500, ହିରୋଇନ ଶାଢ଼ୀ। ଇଏ ବାବା, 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 କଲେକ୍ସନ ଦେଖୁନ୍ ଆପଣମାନେ। ତାରପରେ, ହଁ, ଏଟା ଗୁଟେ ଦେଖମା, ଆଉ ଗୁଟେ ହିରୋଇନ ଶାଢ଼ୀ। ଆର୍ ଗୁଟେ ହିରୋଇନ ଶାଢ଼ୀ। ପୁରା ହିରୋଇନ ଶାଢ଼ୀ। ଏକ ନମ୍ବର ଦେଖୁନ୍। ଦେଖମା। 13,500 ଏଇଟା। 13,500। ମାନେ ଆଜ୍ଞା, ଆପଣ ଯେନ୍ ଦାମ ବତଉଛନ୍, ସମସ୍ତେ ଆରାମସେ ଆଫୋର୍ଡ କରିପାରିବେ। ହଁ, ଆଫୋର୍ଡ କରି। ଦେଖୁନ୍। ଏଇଟା ଗୁଲାପ ଫୁଲ ଶାଢ଼ୀ ଦେଖୁନ୍, ବହୁତ ଗୁଲାପ ଫୁଲ। ଗୁଲାପ ଫୁଲ ଶାଢ଼ୀ। ଦେଖୁନ୍, କଲେକ୍ସନ। 15,500। 15,500 ଟଙ୍କା। ଦେଖୁନ୍। ରେୟାର କଲେକ୍ସନ ଗୁଡାକ ଅଛି। ସବୁ ରେୟାର କଲେକ୍ସନ। ତ ଗଲା ଭିଡିଓରେ ଆପଣମାନେ ଦେଖିଥିଲେ ଆଜ୍ଞା ଘରେ ନାନୀକୁ ଶାଢ଼ୀ ପାସ୍ କରୁଥିଲେ, ଇ ଭିଡିଓରେ ନାନୀ ଘରେ ଆଜ୍ଞାକୁ ଶାଢ଼ୀ ପାସ୍ କରୁଛନ୍। ଦେଖୁନ୍, ପାଲି ବାଇ ପାଲି। ଠିକ୍। ଏଟା ମିକ୍ସ ପାଟ ଅଛେ, 9500। 9500। ଦେଖୁନ୍ ଡିଜାଇନ। ତ ସବୁ ଶାଢ଼ୀର ଆପଣଙ୍କୁ ଆଞ୍ଚଲର ଫଟୋ ମିଲବା। ତାରପରେ ଏଇଟା ଦେଖମା ବାପ୍ତା। ବାପ୍ତା। କଟନ ପାଟ। କଟନ ପାଟ। କଟନ ପାଟରେ ବି ଏକ ସେ ଏକ କଲେକ୍ସନ ଆମର ମାନେ ମୁଇଁ ତ ଦେଖିଛେଁ ପ୍ରାୟ ସବୁଠାନେ କଟନ ପାଟ ଭେରାଇଟି, ହେଲେ ଆଜ୍ଞା କନେ କେନ୍ତା ଭେରାଇଟି ଅଛି ଦେଖମା। 7000? 7200। 7200। ହଁ। ଦେଖୁନ୍ କଲେକ୍ସନ, 7200 ଟଙ୍କା ରେଞ୍ଜ ରହୁଛେ। ସମ୍ବଲପୁରୀ। ଏଟା ଆଫୋର୍ଡେବଲ ପ୍ରାଇସ ରେ ଅଛି, ଯେହେତୁ ନୂଆଖାଇ ଆସୁଛେ। ହଁ। ଏଟା 3400। 3400। 3400। ଆରେ ବାହ ଆଜ୍ଞା, ଇଟା ସୂତା କି ପାଟ ହେ? ସୂତା, ସୂତା। ସୂତା ହେ ନା? ଠିକ୍। ଏଇଟା ଗୋଟେ ଦେଖମା, ଡିଜାଇନର ଶାଢ଼ୀ ଅଛେ। ଆରେ ମସ୍ତ କଲର ଦେଖୁନ୍। ବଢିଆ କଲର। ଆରେ ବାପ ରେ ବାପ, ଏତ୍କି ଚଉଡ଼ା ଧଡ଼ି ଆଜ୍ଞା। ଚଉଡ଼ା ଧଡ଼ି, 8000 ଟଙ୍କା। 8000 ଟଙ୍କା। 8000। କାମ ଦେଖୁନ୍ ଆପଣମାନେ, ମାନେ ଆଜ୍ଞା ଘରେ ଯେନ୍ତା କଲେକ୍ସନ ଦେଖୁଛନ୍, ଦୁସର ଠାନେ ମିଲବାଟା ନାମୁମକିନ ହେ। ଦେଖୁନ୍, ଇମ୍ପସିବଲ ହେ। ଦେଖଲେ, ଆର୍ ଗୁଟେ ଭେରାଇଟି ଦେଖୁନ୍। ଗୋଟେ ବକ୍ସ ପ୍ୟାଟର୍ନ ରେ ଅଛେ। ଭାଇ, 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 ଦେଖୁନ୍ ଡିଜାଇନ। 6500। 6500 ଟଙ୍କାରେ କଲେକ୍ସନ ଦେଖୁନ୍, ଫୁଲ ରେୟାର କଲେକ୍ସନ। ଦେଖଲେ, ନେକ୍ସଟ ଆର୍ ଗୁଟେ ଭେରାଇଟି ଦେଖୁନ୍। ଏଇଟା ଗୋଟେ ଡିଜାଇନର ଅଛେ। ଡିଜାଇନର। ହଁ। ଦେଖୁନ୍ କଲେକ୍ସନ। ଦେଖମା, ଇଥି କେନ୍ତା ଡିଜାଇନ ହେଇଛେ। ଏଇଟା 8000 ଟଙ୍କା ପଡୁଛେ। 8000। ଏଇଟା ବ୍ଲାଉଜ ରେ ବି ୱାର୍କ ଅଛେ। ଆଚ୍ଛା, ବ୍ଲାଉଜ ପିସ୍ ରେ ବି ୱାର୍କ ରହୁଛେ। ହଁ। 8000 ଫାଇନାଲ? ଫାଇନାଲ। ଠିକ୍। ଆର୍ ଦେଖୁନ୍, ଆଉ ଗୋଟେ ଡବଲ ବର୍ଡର ଅଛେ। ଡବଲ ବର୍ଡର ରେ ଦେଶୀ ବୁନା ଶାଢ଼ୀ। ଦେଶୀ ବୁନା ଶାଢ଼ୀ? ହଁ, ହଁ। ସେଟା ଫେର୍ ଗୋଟେ କେନ୍ତା ଆଜ୍ଞା? ହଁ, ଗୋଟେ ଆଇସି ଛତିଶଗଡ଼ିଆ ପ୍ୟାଟର୍ନ ଆଇସି। ହଁ। ଏଇଟା ଆମର ଲୋକାଲ କଲେକ୍ସନ। ଆଚ୍ଛା, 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 ଠିକ୍, ଠିକ୍, ଠିକ୍। ଏଇଟା ହଉଛେ 6200। ଆଚ୍ଛା, ତ ଏଇଟା ଆମର କାମ ବି ଦେଖୁନ୍ କେତେ ବଢିଆ ହେଇଛେ। ଏଇଟା ଆମର ଲୋକାଲ ବୁନା ନାଇଁ କେଁ? ଲୋକାଲ ବୁନା। ଆଚ୍ଛା, ଦେଖୁନ୍। ତ ଏଇଟା 6500 ବୋଇଲେ ଆଜ୍ଞା? 6200। 6200, ଠିକ୍। ଏଇଟା ଗୋଟେ ବାପ୍ତା ଅଛେ। ଆଚ୍ଛା, ବାପ୍ତା ପାଟ, କଟନ ପାଟ। କଟନ ପାଟ। 7200। 7200। ବାପରେ, ଫିନିସିଂ ଦେଖୁନ୍ ମାଛର, ଦେଖଲେ ପୁରା ଶାଢ଼ୀର କାମ। କଟନ ପାଟ ଅଛେ, କପର ସଲଫେଟ କଲର। କପର ସଲଫେଟ। ଡିଜାଇନ। ଆରେ ଭାଇ, ଦେଖମା। ଦେଖୁନ୍। 6000 ଟଙ୍କା। ଆରେ ବାହ, ଉଆଁସ ଡିଜାଇନ। ପୁରା ଉଆଁସ। ଦେଖୁନ୍, କାମ ଦେଖୁନ୍ ଆପଣମାନେ। ତ ଏତ୍କି ଭେରାଇଟି କଲେକ୍ସନ ଦେଖବାଟା ସତେ ଗୁଟେ, ଆଉ କାଣା କହେମି, କହେବାଟା ମୁସ୍କିଲ ହେ। ଏଇଟା ଦେଖୁନ୍। କଟନ ପାଟ ଦେଖମା। 6300। ଆରେ ବାହ, ସବୁ ସେହେଲି ଗୁଟେ ଠାନେ। ସବୁ ସେହେଲି। ଦେଖୁନ୍, ଗୁଟେ ଠାନେ ଦେଖି ପାରୁଛନ୍ ଭେରାଇଟି। ଆର୍ ଦେଖମା କେନ୍ତା କଲେକ୍ସନ ବାହାରିବା। ଏଇଟା ଗୋଟେ ଦେଖମା ବିଚିତ୍ରାପୁରୀ। ବିଚିତ୍ରାପୁରୀ, ଠିକ୍। ଇତାର ଡିଜାଇନଟା ଦେଖିଦେମା। ଦେଖୁନ୍, ପୁରା ଭଲସେ। ବିଚିତ୍ରାପୁରୀ ଅଛେ। ବାପରେ, ଦେଖୁନ୍, କାମ ଦେଖୁନ୍। 5200। 5200? 5200। 5200 ଟଙ୍କା। ଦେଖୁନ୍, ଇଟା ଗୋଟେ ଅଶ୍ୱିନୀ। ଆଜ୍ଞା, ଇଟା ଗୋଟେ ଅଲଗା କଲର ଦେଖଉଛନ୍। କଲର, ପୁରା ରେୟାର କଲର ହେ। ହଁ, ଦେଖୁନ୍। 6000 ଟଙ୍କା। 6000। ଆର୍ ଦେଖୁନ୍, ମାନେ ବୁନେଇ ଆପଣମାନେ ଦେଖୁନ୍, ଆଉ ଇତାର ମାନେ କ୍ୱାଲିଟି ଦେଖୁନ୍ କେନ୍ତା ଆସୁଛେ। 120 ନମ୍ବର ପାଲିଶ। ପୁରା ପାଲି ସୂତା। ଇଟା ଆମର ଅଲ୍ ଟାଇମ୍ ଫେଭରେଟ, ଇଟା ଆମର ନେ ହିଁ ପ୍ରାୟ ମିଲସି। ମିକି ମାଉସ ଶାଢ଼ୀ। Mickey mouse. Mickey mouse ଶାଢ଼ୀ। ଆଚ୍ଛା। 8000 ପଡୁଛେ। ହଁ। ଡିଜାଇନର ବ୍ଲାଉଜ ରେ। ଆଚ୍ଛା, ଆଚ୍ଛା, ବ୍ଲାଉଜ ପିସ୍ ରେ ୱାର୍କ ରହୁଛେ। ୱାର୍କ ରହୁଛେ। ଆଚ୍ଛା, ଠିକ୍। ତ ଦାମ ଆପଣମାନେ ଜାନଲେ, ଆଞ୍ଚଲଟା ଦେଖିଦେବେ। ଆଞ୍ଚଲଟା ବି। ଆଚ୍ଛା, ଆଚ୍ଛା। Mickey mouse. Mickey mouse ରହୁଛେ ନାଇଁ? ଦେଖୁନ୍ କଲେକ୍ସନ। ତ ଆଉ ଏନ୍ତା କେନ୍ତା କଲେକ୍ସନ ମାନେ ବାହାରିବା ଯେ ଆମେ ଦେଖମା। ଆଫୋର୍ଡେବଲ ପ୍ରାଇସ ରେ, କମ ଦାମ ରେ। ଆଚ୍ଛା, ଆଚ୍ଛା, ସେ ଥାନ କଲେକ୍ସନ। ଇଟା ଧଡ଼ି ବାଲା ନାଇଁ? ଧଡ଼ି ବାଲା ଅଛେ। ବାକି ଇ କଲେକ୍ସନ ଗୁଟେ ନୂଆ ଦେଖବାକେ ମିଲୁଛେ। ତିନ୍ ଧଡ଼ି ଅଛେ। ଆରେ ଭାଇ, ଦେଖୁନ୍। 1750। ଆଜ୍ଞା, 1750। 1750। ମୁଇଁ ତ ଭାବୁଥିଲି 2000 ତକ୍ ଆସବା କାଏଁ ବୋଲି। 1750। ସେ କଲର କମ୍ବିନେସନ ଅଛେ। ଆଚ୍ଛା, ଦେଖୁନ୍। 1750। ଆଚ୍ଛା, ଦେଖୁନ୍, ମାନେ ସେମ୍ ପ୍ୟାଟର୍ନ ରହୁଛେ, ଖାଲି କଲର ଅଲଗା ରହୁଛେ। ତ ବହୁତ କଲର ଆସବା ଏଇଟା। ଭିଡିଓରେ ଆମେ ଯେତ୍କି ଲିମିଟେଡ ଦେଖେଇ ଆସି, ହଁ, ସେତ୍କି ଦେଖଉଛୁ। ଦେଖୁନ୍ କଲେକ୍ସନ ମାନେ, ଇ ସବୁ ଆପଣମାନେ 1750 ଟଙ୍କାରେ ପାଇବେ। ଆଗରୁ ଆପଣମାନେ ଏତ୍କି ଧଡ଼ି ଦେଖୁଥିଲେ, ହେଲେ ଦେଖୁନ୍ ଆଗେ ଆଗରେ ଦେଖୁଛନ୍, ମୋର୍ ହାତ ବି ନାଇଁ ପହଞ୍ଚିବାର, ପୁରା ବଡ଼େ ବଡ଼େ ଧଡ଼ି ମାନେ ହେଇଛେ। ଦେଖୁନ୍, 1750। ଆର୍ ବି ଅଛେ, ଆପଣଙ୍କୁ ଖାଲି ଜଷ୍ଟ ସାମ୍ପଲ ମାନେ ଦେଖା ହଉଛେ। ଦେଖୁନ୍ ଇ ଶାଢ଼ୀ। ପୁରା ଏକ ସେ କଲର। ଏକ ସେ ବଢ଼କର ଏକ କଲେକ୍ସନ ମାନେ, ଇଟା 1750 ରେ ପାଇବେ। ଏଥର ଆଉ ଦେଖମା। ଇଟା ଗୋଟେ ଅଶ୍ମି ଅଛେ। ତ ଆଗରୁ ଆମେ ଅରିଜିନାଲ ପାଟ ଉପରେ ଦେଖିଥିଲା। ହଁ, ସେଟା ବଡ଼ ବକ୍ସ ଆଉ ଛୋଟ ବକ୍ସ ବାଲା ଥିଲା। ଇଟା କଟନ ଉପରେ ଅଛେ। କଟନ ଉପରେ ଅଛି। ହଁ, ଆଚ୍ଛା। 6000 ଟଙ୍କା ପଡୁଛେ। 6000 ଟଙ୍କା ପଡୁଛେ। ତ ସବୁଠାନେ ଆପଣମାନେ ଦେଖୁଥିବେ, ଲେକିନ୍ ଇନର କ୍ୱାଲିଟି ଆପଣମାନେ ନେଉନ୍, ପଇସା ଉସୁଲ ହେଇଯିବା। ମସ୍ତ କ୍ୱାଲିଟି ଅଛେ। ଇଟା ଗୋଟେ ସପ୍ତା ଡିଜାଇନ ଅଛେ। ୱାଓ, ପିଓର ସମ୍ବଲପୁରୀ ପ୍ୟାଟର୍ନ। ପିଓର ସମ୍ବଲପୁରୀ, 4200। 4200 ଟଙ୍କା। ଦେଖୁନ୍, ଆର୍ 300 ଟଙ୍କା ଅଧିକା ପଡ଼ଲେ ବି ବାଧେ ନେଇ, କ୍ୱାଲିଟି ଜବରଦସ୍ତ ଅଛେ। ଇଟା ଗୋଟେ ଡିଜାଇନର ଶାଢ଼ୀ ଅଛେ। ଓରେ ଭାଇ, ଖାଲି ଡିଜାଇନର ଶାଢ଼ୀ। ଖାଲି ଡିଜାଇନର। ଦେଖୁନ୍, ଖାଲି ଡିଜାଇନର ଶାଢ଼ୀ। ଦେଖୁନ୍ କଲେକ୍ସନ। ବଡି ଅଛେ। ଇଟା ବ୍ଲାଉଜ ପିସ୍ ରେ ବି ୱାର୍କ ହେଇଛେ। ବ୍ଲାଉଜ ପିସ୍ ରେ ୱାର୍କ ରହୁଛେ। ହଁ, ପେପର ବର୍ଡର ଅଛେ, 8000 ଟଙ୍କା। 8000 ଟଙ୍କା। ଇଟା ଗୋଟେ ବକ୍ସ ପ୍ୟାଟର୍ନ ରେ ଅଛେ। ବକ୍ସ ପ୍ୟାଟର୍ନ ରେ ଦେଖମା କାମ କେନ୍ତା ହେଇଛେ। ଆରେ ବାହ! ଇଟା ବଡିଟା। ହଁ, ହଁ। ପୁରା ବାଉଁଶ ର ଡିଜାଇନ ବି ଅଛେ ଟିକେ ଟିକେ। ବାଉଁଶ ଡିଜାଇନ ପଡିଛେ ନି? ଇଟା ଆଞ୍ଚଲ ଅଛେ। ଆଚ୍ଛା, ଇଟା ଆଞ୍ଚଲ। 6500। ଆରେ ବାହ, ଇଟା ତ ସେ ପୁରା ସେ ପାହାଡ଼ ଲେଖେ ଦିଶୁଛେ ଆଜ୍ଞା, ମାଉଣ୍ଟେନ ବାଗି ଡିଜାଇନ ହେଇଛେ। ଠିକ୍। ହଁ। ଆରେ ବାପ ରେ, ଡିଜାଇନ ଦେଖୁନ୍ ଆପଣମାନେ, ଫୁଲ ଡିଜାଇନର ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଇଟା 3300। ମାତ୍ର 3300। 3300। ଦେଖୁନ୍, ପର୍ବତୀ ସପ୍ତା। ବହୁତ ବଢ଼ିଆ, ସୁନ୍ଦର କଲେକ୍ସନ। ଗୋଟେ ଡିଜାଇନର ଅଛେ। ଆରେ ବାପ ରେ, ପେରେ ପେରେ ମଡେଲ। ପେରେ ପେରେ ମଡେଲ। ଦେଖମା ଇ ଶାଢ଼ୀ ଡିଜାଇନ ପୁରା ଭଲ ଭାବେ। 7700। 7700। ଦେଖୁନ୍ କଲେକ୍ସନ। ଭଲ ସେ ମୁଇଁ ଆପଣଙ୍କୁ ଦେଖାମି ଡିଟେଲ ହିସାବେ ଶାଢ଼ୀର ଲୁକ୍ କେନ୍ତା ଆସୁଛେ। 7700 ଟଙ୍କା। ବ୍ଲାଉଜ ପିସ୍ ରେ ବି ଇତାର ୱାର୍କ ହେଇଛେ। ଆଚ୍ଛା, ବ୍ଲାଉଜ ପିସ୍ ରେ ୱାର୍କ ରହୁଛେ ନାଇଁ? ଦେଖୁନ୍, ମସ୍ତ ମସ୍ତ କଲେକ୍ସନ। ଆର୍ ଦେଖମା, ଇଟା ଗୋଟେ ଦେଖୁନ୍ ଡିଜାଇନ କେନ୍ତା ହେଇଛେ। ଇଟା ବି ଅଛେ 7700। 7700। ଡିଜାଇନର ଶାଢ଼ୀ। ଦେଖୁନ୍, 7700, ଫୁଲ ଡିଜାଇନିଂ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଫୁଲ। ବ୍ଲାଉଜ ପିସ୍ ରେ ୱାର୍କ ଅଛି। ଆରେ ବାହ, ଏଇଥି ବି ବ୍ଲାଉଜ ପିସ୍ ରେ ୱାର୍କ ରହୁଛେ। ଆଏ ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ ରହୁଛେ। ନେକ୍ସଟ ଦେଖୁନ୍, box design collection. Box design. ତ ଫାଇନାଲ କେତେ ପଡ଼ବା, କେତେ ପ୍ରାଇସ୍ ପଡ଼ବା ଆଜ୍ଞା ଆଗରେ ଆପଣଙ୍କୁ କ୍ଲିୟର କରବେ। ପହଲା 6800। 6800। 6800। ଦେଖୁନ୍ କଲେକ୍ସନ, ମୁଇଁ ଆପଣଙ୍କୁ ପୁରା ଡିଟେଲ ହିସାବେ ପ୍ରେଜେଣ୍ଟ କରାମି। 6800। 6800 ଟଙ୍କା ରେଞ୍ଜ ରଖା ହେଇଛେ। ଆଉ ଦେଖୁନ୍ ଇ ଶାଢ଼ୀ, ଆରେ ବାପରେ, ଇଟା ଗୋଟେ କେନ୍ତା ଡିଜାଇନ ହେଇଛେ ଦେଖମା। ଇଟା ଗୋଟେ ବଢ଼ିଆ ଡିଜାଇନ ଅଛି। ହଁ, ଆଗରୁ ବୋଧେ ଆମେ ଦେଖିଥିଲା, ବାକି ସେତାର କଲର ଟିକେ ଅଲଗ ଥିଲା। ହଁ। ଆଉ ଇତାର କଲର ଅଲଗ ଅଛେ। ଇଟା 4000 ଟଙ୍କା ଅଛି। ଇଟା 4000? 4000। ଆଚ୍ଛା, ଦେଖୁନ୍ ତ ଇତାର ରେଞ୍ଜ ଆଜ୍ଞା ଘରେ 4000 ଟଙ୍କା ରଖିଛନ୍। ଫୁଲ ଡିଜାଇନର ସମ୍ବଲପୁରୀ ଶାଢ଼ୀ ମାନେ ଆଏ। ଆର୍ ଦେଖୁନ୍ ଇ ଶାଢ଼ୀ, ଇଥି କେନ୍ତା କାମ ହେଇଛେ ଦେଖମା। ଇଟା ବି ଡିଜାଇନର ଶାଢ଼ୀ ଏ, ଆପଣଙ୍କୁ ମାନେ ସପ୍ଟା ଡିଜାଇନ ମିଲବା। ଆଉ ସଠିକ ଦାମ କେତେ ପଡ଼ବା ଆଜ୍ଞା ଘରେ ଆପଣ କ୍ଲିୟର କରବେ। 8000। 8000, ପୁରା ଦେଖୁନ୍। ଡିଜାଇନର ଅଛେ ଶାଢ଼ୀ। ପୁରା ଏନ୍ତେ ଦିନ ସାରା ସପ୍ଟା ରହେବା ଆଜ୍ଞା? ଦିନ ସାରା ସପ୍ଟା ଅଛେ। ଇଟା, ଇତାର ବ୍ଲାଉଜ ରେ ବି ୱାର୍କ। ଆରେ ଭାଇ, ଇଥିର୍ ଲାଗି ବୋଲେ ଟିକେ କଷ୍ଟ ହେଇଯାଉଛି ନାଇଁ ଆଜ୍ଞା? ହଁ। ଦେଖୁନ୍, ଡିଜାଇନ କରା, ୱାର୍କ ହେଇଛେ। ଦେଖୁନ୍, ବାପ୍ତା ପାଟ ଭେରାଇଟି। ମାନେ କମ୍ ଦାମରେ ଇହାଦେ ଇତାର ମାନେ ଡିମାଣ୍ଡ ବେଶୀ ରହୁଛି। ଡିମାଣ୍ଡ ବେଶୀ, ଛଅ ଧଡ଼ି ବାଲା 7200। ଛଅ ଧଡ଼ି ବାଲା 7200। 7200। ଦେଖୁନ୍, 7200 ରେ ଆପଣଙ୍କୁ ବାପ୍ତା ପାଟ ମିଲୁଛେ। ଦେଖି ପାରୁଛନ୍ ନର୍ତ୍ତକୀ ଡିଜାଇନ କେନ୍ କିସମେ ହେଇଛେ। ଆର୍ ଦେଖୁନ୍, ଇଟା ତ ମାନେ ଯେତ୍କି ସୁନ୍ଦର ହେଇଛେ, ଇଟା ବକ୍ସ ପ୍ୟାଟର୍ନ ଗୁଟେ ଦେଖମା। ହଁ। 7200। 7200। 7200। ଦେଖୁନ୍, 7200 ଟଙ୍କାର କଲେକ୍ସନ ଦେଖୁନ୍। ଶାଢ଼ୀ। ୱାଓ, ଇଥି ବି ଆଜ୍ଞା, ଇଥି ବ୍ଲାଉଜ ପିସ୍ ରହେବା ଭାଇ? ଇଥି ବ୍ଲାଉଜ ପିସ୍ ମତେ ତ ଅଛି, ଅଛି। ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ଅଛେ, ଅଛେ, ଅଛେ। ମାନେ, ଆର୍ ନାନୀ ଗୁଟେ ଇଟା ଦେଖୁନ୍, ପୁରା ଟେଜରି ଭିତରୁ ବାହାର କରିକି ଆନିଛନ୍, ବହୁତ ଖାସ୍ କଲେକ୍ସନ। ଏବେ ଏବେ ଜଷ୍ଟ ପହଞ୍ଚିଛେ, ଆପଣଙ୍କର ଲାଗି ଖାସ୍ ଦେଖଉଛନ୍। ଦେଖୁନ୍, ଯଦି ଆପଣଙ୍କୁ ଭଲ୍ ଲାଗୁଛେ ତ ନେଇଯାଉନ୍। କାଁ ବୋଲାନି? ରାମା ଗ୍ରୀନ ଆଞ୍ଚଲ, ହଁ, ବଡି, ହଁ। ଏଇଟା ବ୍ଲାଉଜ ୱାର୍କ। ବ୍ଲାଉଜ ପିସ୍‌ରେ ୱାର୍କ। ଇହାଦେ ବହୁତ ଡିମାଣ୍ଡ ହଉଛେ ବ୍ଲାଉଜ ପିସ୍ ୱାର୍କ ସମ୍ବଲପୁରୀ ଶାଢ଼ୀ। ତାର ଦିହିଟା ଟିକେ ଭଲସେ ଦେଖେଇଦେବେ ନାନୀ। କାମ ଦେଖୁନ୍ ଆପଣମାନେ, ଦେଖୁନ୍ କେନ୍ତା ଡିଜାଇନ ହେଇଛେ, ପୁରା ଭଲସେ ଦେଖୁନ୍। ମୁଇଁ ଆପଣଙ୍କୁ ପୁରା ଉପରୁ ଦେଖଉଛେ ଭଲସେ। 7500। 7500? 7500। ଚଲୋ ଠିକ୍। ଇଏ ଆଜ୍ଞା, ମତେ ଏନ୍ତା କାଁ ହେଲା ଯେ ଫିଲ୍ ହଉଛେ, ଆପଣ ବହୁତ କମ୍ ଦାମ ବତଉଛନ୍। ନାଇଁ, ନାଇଁ, କମ୍ ଦାମ ନାଇଁ ନ, ରେଟ୍ ପୁରା ଜେନୁଇନ୍ ଅଛେ ଆମର। ହଁ। ଆଉ ଆମେ ମିନିମମ୍ ମାର୍ଜିନରେ ବି କରସୁଁ। ହଁ। ଆଉ ଆମେ ଚାହେଁସୁଁ ଯେ ସମସ୍ତେ ନେଇ ପାରୁନ୍। ଆଚ୍ଛା। ସମସ୍ତେ ଯେନ୍ତା ପିନ୍ଧି ପାରବେ। ବାକି ଦେଖୁନ୍, ମାନେ ଶାଢ଼ୀକେ ଦେଖଲେ ବହୁତ ମହଙ୍ଗା ଶାଢ଼ୀ ଲେଖେ ଲାଗୁଛେ। ଲାଗୁଛେ, ହଁ। ଏଇଟା ଗୋଟେ ଦେଖୁନ୍। ଦେଖମା ଡିଜାଇନର ଶାଢ଼ୀ। ଇଟା ଡିଜାଇନର ଶାଢ଼ୀ ଦେଖୁନ୍, ଯେନ୍ଟା ବି ଦେଖୁଛନ୍ ଆଜି ଖାଲି ଡିଜାଇନର ଶାଢ଼ୀ ଦେଖବାକେ ମିଲୁଛେ। କାମ ଦେଖୁନ୍, 9000 ଟଙ୍କା। ତ ଆଜ୍ଞା, ମୁଇଁ ପଦେ ପଚରି ପାରମି? ହଁ। କି ଜାନେ, ଆପଣଙ୍କୁ ଭଲ୍ ଲାଗବା କି ନାଇଁ? ହଁ। ଇ ଯେନ୍ ଶାଢ଼ୀ ଦେଖାଲେ, ଯଦି ମୁଇଁ ବାହାରୁ ଘିନି ନେଇ ଯିମି, ପାଖାପାଖି କେତେ ଟଙ୍କା ପଡ଼ିଯିବା? କାହାର ସାଙ୍ଗେ କମ୍ପେୟାର ନାଇଁ କରବେ, ଫେର୍ ବି କେତେ ପଡ଼ିଯିବା? କିଛି ନାଇଁ ହେଲେ ବି 2500, 3000 ଅଧିକା। ଅଧିକା ପଡ଼ିଯିବା? ଅଧିକା ପଡ଼ିଯିବା। ଆଚ୍ଛା, ଠିକ୍। ତ ଆପଣମାନେ କାଲକୁଲେଟ କରିନେବେ, ଆପଣଙ୍କର କେତେ ଅଧିକା ପଡ଼ଲାନ ଜାନି ପକାବେ। ଦେଖୁନ୍, ନେକ୍ସଟ କଲେକ୍ସନ। ଏଇଟା ଗୋଟେ ଦେଖମା, ଏଇଟା ବି ଗୋଟେ ବଢିଆ ଡିଜାଇନର ଅଛି। ହଁ, ପୁରା ଭଲସେ ଦେଖିଲେ ଜଣା ପଡ଼ବା। ଦେଖୁନ୍, ଆରେ ବାପ ରେ, ତଲୁ ଉପର, ତଲୁ ଉପର ସାଇନିଂ। ସାଇନିଂ। ଫେର୍ ବ୍ଲାଉଜ ପିସ୍‌ରେ ହ୍ୟାଣ୍ଡ ୱାର୍କ ମିଲୁଛେ? ନାଇଁ, ବ୍ଲାଉଜ ପିସ୍‌ରେ ୱାର୍କ ନାଇଁ ନ। ସେ ଧଡ଼ିର କାମ। ଧଡ଼ି କାମ ଅଛି, ଆଞ୍ଚଲଟା ଦେଖୁନ୍। ମୟୂର ଆଞ୍ଚଲ। ପୁରା ମୟୂର ଆଞ୍ଚଲ। ଆଚ୍ଛା, 8000 କେତେ ବୋଇଲେ? 800। 800 ଟଙ୍କା। 8800। ଠିକ୍। ପାଟଲି ଡିଜାଇନ ଆଇଛେ ଭେଲ? ଏଇଟା ଗୋଟେ ପାଟଲି ଡିଜାଇନ ଅଛି। ବହୁତ ତରସରେ ପାଟଲି ଡିଜାଇନ ଦେଖବାକେ ମିଲୁଛେ। ମିଲୁଛେ, ହଁ। ମାନେ ପାଟଲିର ମାନେ ପ୍ରଡକ୍ସନ ହିଁ ବହୁତ କମ୍ ହଉଛେ। ଦେଖୁନ୍। ଏଇଟା 6700। 6000। ଇଥି ବି ବ୍ଲାଉଜ ପିସ୍? Blouse piece. ଆରେ ଭାଇ ସାହେବ, ଦେଖୁନ୍। ଏଇଟା ବଡିଟା, ଏଇଟା ହଉଛେ ଡିଜାଇନ। ଏଇଟା କୁଞ୍ଚରେ ପଡବା ନା? ହଁ, ଆଉ ଏଇଟା ହଉଛେ ବ୍ଲାଉଜ। ଏଇଟା ବ୍ଲାଉଜ ପିସ୍ ରହୁଛେ। ପୁରା ମ୍ୟାଚିଂ ବ୍ଲାଉଜ। ତ ଦେଖୁନ୍, ଆର୍ କଲର ବାହାରବା ନା ନାଇଁ? ହଁ, ଏଟାର ଆଉ ଗୋଟେ କଲର ଅଛି। ଦେଖିଦେମା। ଦେଖୁନ୍, ଫୁଲ ରେୟାର କଲେକ୍ସନ, ମାନେ ଇ ଭେରାଇଟି ମାନେ ପ୍ରଡକ୍ସନ ହିଁ ନାଇଁ ହେବାର, ଇତାର ଚାହିଦା ବହୁତ ରହୁଛେ। ଆର୍ ଦେଖୁନ୍, ଇଟା ଗୋଟେ କେନ୍ତା, ମାନେ ଭେରାଇଟି ଗୋଟେ ଆନିଛନ୍ ଆଜ୍ଞା ଘରେ। ଦେଖୁନ୍, ଦେଖି ପାରୁଛନ୍, ଡିଜାଇନ ସେମ୍ ରହୁଛେ, ଖାଲି କଲର ଅଲଗା। କଲର ଅଲଗା ଅଛି। ଦେଖୁନ୍, ୱାର୍କ ବି ସେମ୍ ରହୁଛେ। ପ୍ରାଇସ୍ ଆଜ୍ଞା? ପ୍ରାଇସ୍ ଏଟା ରହୁଛେ। ହଁ। ଏଟା 7800, 6800। 6800। 6800। ଠିକ୍। ତ ଇହାଦେ ଆଉ କିଛି ୟୁନିକ୍ କଲେକ୍ସନ ମାନେ ଦେଖମା। ଅଛେ। ରାମା ଗ୍ରୀନ କଲରରେ। ହଁ। ପାଟ ଧଡ଼ି ଶାଢ଼ୀ, 6000 ଟଙ୍କା। 6000 ଟଙ୍କା। କଲେକ୍ସନ ଦେଖୁନ୍ ଆପଣମାନେ। ତ ଇଟା ଗୋଟେ କେନ୍ତା ଡିଜାଇନ ଅଛି ଦେଖୁନ୍। ଡିଜାଇନର ଅଛେ। ଫୁଲ ଡିଜାଇନର କଲେକ୍ସନ। ଡିଜାଇନର ଅଛେ, ବ୍ଲାଉଜ ପିସ୍ ୱାର୍କ ହେଇଛେ। ବ୍ଲାଉଜ, ଆଜ୍ଞା, ଇଥି ବି ବ୍ଲାଉଜ ପିସ୍ ୱାର୍କ? ପିସ୍ ୱାର୍କ ହେଇଛେ। ଦେଖୁନ୍ କଲେକ୍ସନ। 10,000 ଟଙ୍କା। ଫାଇନାଲ 10,000? ହଁ, ଏଇଟା ବ୍ଲାଉଜ ପିସ୍। ଆଚ୍ଛା। ସୀମା ଗୋଟେ, ସୀମା ବି ପିନ୍ଧସନ୍ ଏଟା। ଆଚ୍ଛା, ଆଚ୍ଛା। ଯେ ଆଜ୍ଞା, ଇଟା ଧଡ଼ିରେ ଗୋଟେ ଗଜବ କାମ ହେଇଛେ। ଇ ଛୋଟ ମାଛ, ବଡ ମାଛ ଆର୍ ରୁଦ୍ରାକ୍ଷ ଡିଜାଇନ ପଡ଼ିଛେ। ହଁ, ହଁ। ବଢିଆ, ବଢିଆ। ବଢିଆ ଲାଗଲା। ନେକ୍ସଟ ଆର୍ ଗୋଟେ କଲେକ୍ସନ ଦେଖୁନ୍, ପୁରା ସୁନା ଥି ଧଡ଼ି କାମ ହେଇଛେ। ହଁ। ଦେଖୁନ୍। ଦାମ ଅଛି 8000 ଟଙ୍କା। 8000। 8000 ଟଙ୍କା। ଦେଖୁନ୍ କଲେକ୍ସନ। ଆରେ ବାପ ରେ! ଇ ନର୍ତ୍ତକୀ ମାନେ ବଡେ ବଡେ ବୀଣା ବଜଉଛନ୍, ବୀଣା ବଜଉଛନ୍ ନି? ଠିକ୍। ପାଟ ଧଡ଼ି ଅଛେ। ଏଟା ଆଞ୍ଚଲ। ଆଞ୍ଚଲ। ଠିକ୍। କଲେକ୍ସନ ଆପଣମାନେ ସବୁ କ୍ଲିୟର ଦେଖି ପାରୁଛନ୍। ନେକ୍ସଟ ଦେଖୁନ୍, ଆଉ ଗୋଟେ ଡିଜାଇନର କଲେକ୍ସନ। ଗୋଟେ ଡିଜାଇନର ଦେଖମା। ହଁ। 9000 ଟଙ୍କା। 9000। ଦେଖୁନ୍ କଲେକ୍ସନ। ଆରେ ଭାଇ, କାମ ଦେଖୁନ୍, ଚେନ୍ ସପଟା, ବକ୍ସ ସପଟା, ସବୁ କାମ ଆପଣମାନେ ଦେଖୁନ୍, ଦେଖି ପାରୁଛନ୍, ପୁରା ହାଉ କରୁଛେ ଶାଢ଼ୀ ମାନେ। ନେକ୍ସଟ ଦେଖୁନ୍ ଆର୍ ଗୋଟେ ଭେରାଇଟି। ହଁ। 4200 ଟଙ୍କା। 4200। ଦେଖୁନ୍, କେନ୍ତା ଡିଜାଇନ ହେଇଛେ ସେ ଜିନିଷଟା ଆପଣମାନେ ଭଲସେ ଦେଖୁନ୍, ଦେଖି ପାରଲେ, ଦାମ ଭି ଜାନଲେ। ଆର୍ ଗୋଟେ ଡିଜାଇନର ଶାଢ଼ୀ ଦେଖୁନ୍। ଗୋଟେ ରାମା ଗ୍ରୀନର ଅଛେ। ହଁ। ଏଟା ହଉଛେ 7800। 7800। ଇଏ ବୁଆଗୋ, ଦେଖୁନ୍, ଇଟା ପାଟପନିଆ ଝୁରି, ଆଉ କାଏଁ କାଏଁ ଝୁରି ଡିଜାଇନ ହେଇଛେ, ସବୁ କିଛି ଭଲସେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଡିଜାଇନର ଧଡ଼ି ସପ୍ତା ହେଇଛେ। ହଁ। 9000 ଟଙ୍କା। ଇଏ ଆଜ୍ଞା, ଇଟା ଗୋଟେ କେନ୍ତା ଡିଜାଇନ ହେଇଛେ? ହେଁ? ପୁରା ଶାଢ଼ୀ ଦେଖୁନ୍। ଇଟା କେତେ ବୋଇଲେ କି? ଇଟା 9000 ଟଙ୍କା। 9000 ଟଙ୍କା। ଇଟା ଠିକ୍। ଗୋଟେ ଦେଖମା। ହଁ। 8500। ୱାଓ, ଦେଖୁନ୍। ପୁରା ନୂଆ କଲେକ୍ସନ। ଆଜ୍ଞା, ମୁଇଁ ଶୁନି ନାଇଁ ପାରିଲି, ଏଟା କେତେ କହିଲେ କି? 8500। 8500 ଟଙ୍କା। ମାନେ ଶାଢ଼ୀ ଦେଖଲା ବେଲେ ଆଜ୍ଞାଙ୍କର ଯେନ୍ ଦାମ ବତଉଛନ୍, ମୁଇଁ ସିଆଡ଼େ ଧ୍ୟାନ ଦେଇ ନାଇଁ ପାରବାର। ପୁରା ମୋର ଜ୍ଞାନ ବୁଦ୍ଧି ହଜି ଯାଉଛେ। ଦେଖୁନ୍ ଭେରାଇଟି। ହଁ। 6300। 6300 ଟଙ୍କା। ପୁରା ଶାଢ଼ୀକେ ଆପଣମାନେ ଭଲସେ ଦେଖୁନ୍, ଫୁଲ୍ ସ୍କ୍ରିନରେ। ଆର୍ ଗୁଟେ କଲେକ୍ସନ ଦେଖୁନ୍। ଇତାର ବି ଦାମ ଜାନମା। ପହଲା କାମ ଦେଖୁନ୍। 7400। 7400। 7400। କଲେକ୍ସନ ଦେଖୁନ୍, କଲେକ୍ସନ ଦେଖୁନ୍ ଆପଣମାନେ। ଇଟା ଗୁଟେ ପେପର ବର୍ଡରରେ ଦେଖମା। କେନ୍ଟା? ପେପର ବର୍ଡରରେ। ଆରେ ବାପରେ! ଇଟା ଲାଷ୍ଟ ହେ? ଲାଷ୍ଟଟା ଦେଖମା। ଆରେ ଭାଇ, କଲେକ୍ସନ ଦେଖୁନ୍। ଇଟା ହଉଛେ 4000 ଟଙ୍କା। ପୁରା ବହୁତ ସୁନ୍ଦର ହେଇଛେ। ବହୁତ ସୁନ୍ଦର। ଦେଖୁନ୍ ଡିଜାଇନ। ତ ପୁରା ଶାଢ଼ୀ ଦେଖୁନ୍, ଇଟା ମୁହଁଟା ଦେଖେଇଦେବେ। ଇଟା ଆଞ୍ଚଲଟା ଦେଖୁନ୍। ଆଞ୍ଚଲଟା ନାଇଁ? ଠିକ୍। ତ ମୁଇଁ ବାହାରୁଛେ, ଆଜିର ଛୋଟ ଭିଡିଓରେ ଏତ୍କି ଥିଲା। ଆପଣମାନେ ନେକ୍ସଟ ଭିଡିଓରେ କମେଣ୍ଟ କରୁନ୍, ଖାଲି ପାଟ ଦରକାର କି କଟନ ଦରକାର କି କେନ୍ତା କଲେକ୍ସନ ଦରକାର, ମୁଇଁ ହେନ୍ତା କଲେକ୍ସନ ଆନବାକେ ଚେଷ୍ଟା କରମି। ତ ରହିଲି ସିନେ, ଜୁହାର, ନମସ୍କାର, ବାଏ ବାଏ।